ମା ଯେ ସମଲେଇ, ଆଜି ମା ଠାନ୍‌କେ ଯିମୁ, ସମଲେଇ ଠାନ୍‌କେ। ମା'ର୍ ଯେନ ପୂଜା ହଉଛେ ଭୟାନକ, ବହୁତ ଭିଡ଼ ବି ହେସି। ଇଟା ଆମେ ଧରିଛୁଁ ମା'ର୍ ଯେନ୍ଟା ଫଲ୍‌ଟା ଧରିଛୁଁ, ଯିମୁ ଇହାଦେ। ଆଗ୍‌କେ ବି ଏନ୍ତା ଭିଡ଼ିଓ ବି ତମକେ ମନକେ ଦେଖାମା। ଚାଲୋ ନାକି, ଇଟା ସେଟା ମୋର୍ ଭାଇମାନେ ଅଛନ୍, ଇଟା ଯିମୁ। ମୁଇଁ ଜାନି ନାଇଁ ଥିନି ମା'ର୍ ଗୁଡ଼ି ଠାନେ ଏତ୍କି ଭିଡ଼ ହେବା ବୋଲିକରି, ଆମର୍ ସମଲେଇ ମା ଯାତ୍ରା ଠାନେ ଏତ୍କି ଭିଡ଼ ହେବା ବୋଲି ମୁଇଁ ଜାନି ନାଇଁ ଥିନି। ଦେଖୁନ୍ କେନ୍ତା ଭିଡ଼ ହେଇଛେ ଖାଲି। ଆର୍ ଦେଖୁନ୍ କେନ୍ତା ଭିଡ଼ ହେଇଛେ। ଆର୍ ଦେଖୁନ୍ ମା ଠାନେ ଏତ୍କି ଭିଡ଼ ବି ହେଇଛେ। ଦେଖୁନ୍ ମା'ର୍‌ଟା ଯେନ୍ଟା ବଲି ପଡ଼୍ସି, ହେଟା ବଲି ବି ତମକେ ମନକେ ବହୁତ ଭଲସେ ବି ଦେଖେନମା ଏନ୍ତା ବି ଭିଡ଼ିଓ ମାନେ। ଦେଖୁନ୍ ଏଟା ପିଲାମାନେ, ଦେଖୁନ୍ ବହୁତ ବି ଭିଡ଼ ହେଇଛେ। ଆଉ ବି ଭିଡ଼ିଓ ବି ତମକେ ଲାଷ୍ଟ ତକ୍ ବି ଭିଡ଼ିଓ ମାନେ ତମକେ ମନକେ ଦେଖାମି। ଆଗକେ ଭଲସେ ବି ଦେଖମା। ଓ ମହିଷୀ ପୁଅ ମହିଷାସୁରକେ ତାଡ଼ି ଦେଲା। ଦେବତାମାନଙ୍କୁ ଖେଦି କରି ନିଜେ ରଜା ହେଲା। ମା ଗୋ। ବହୁତ ବି ଭିଡ଼ ହେଇଛନ୍। ତମେ ବି ଦେଖୁଥିବ ବି ଯେନ୍ତା ବହୁତ ଭିଡ଼ ହେଇଛନ୍। ଦେଖ ଏଟା। ବହୁତ ବି ଭିଡ଼ ହେଇଛନ୍। ଅସୁର ରଡ଼ି ତାର୍ ହସିତି ସଭେ ପଲାଲେ କାନ୍ଦି ରଡ଼ି।